Everyone, welcome to my new vlog. ତ ତମେମାନେ ଜାନିଥିବ କି ଆମର୍ ଗାଁରେ ତ ଯାତ୍ରା ହଉଛେ ବୋଲିକି। ଆଉ ଯାତ୍ରାର ଫର୍ଷ୍ଟ ଦିନର ବ୍ଲଗ୍ ତ ମୁଇଁ ତମମାନଙ୍କୁ ଦେଖେଇଥିନି, କଲସ୍ ଯାତ୍ରାର। ତାରପରେ ମୁଇଁ ପଲେଇ ଯାଇଥିନି ପଦମପୁର, କାଏଁ କିନି ପଦମପୁରରେ ମୋର୍ କିଛି କାମ୍ ଥିଲା। ତାରପରେ ପଦମପୁରରେ 2 ଦିନ ରହେଲା ପରେ ଆଜି ମୁଇଁ ଫେର୍ ଆସିଯାଇଛେ ଆମର୍ ଗାଁକେ। ତ ଚାଲ ଦେଖମା ଆଜି କାଣା କାଣା ସବୁ କରମୁ ଯେ। ଏବେ ତ ମୁଇଁ ପଦମପୁରନୁ ଆସ୍ଲି, ଆଉ ଏବେ ଆମେ ଯାଉଛୁ ଅନ୍ନ ଛତ୍ରକେ ଭୋଗ ଖାଇ। ଆଉ ମୁଇଁ ଟିଫିନ୍ ନେଇକରି ଯାଉଛେଁ, ଟିଫିନ୍ ଥିନ୍ ଆନମି ବୋଲି। ତ ଚାଲ ମୋର୍ ସାଙ୍ଗେ ଦେଖବ କାଣା କାଣା ହଉଛେ ଇ ବ୍ଲଗ୍ରେ ଯେ। ସମସ୍ତେ ଇଟା ଅନ୍ନ ଛତ୍ରକେ ଖାଇ ଯାଉଛନ୍। ଇନ ହଉଥିଲା ପାରାୟଣ, ଯେନ୍ଟା କି ସମସ୍ତେ ଶୁନି ସାରଲେନ ବୋଧେ। ବୋଲେ ଇହାଦେ ବି ଷ୍ଟାର୍ଟ ଚାଲୁଛେ, ଆଉ ତାପରେ ଯେନ୍ ମାନେ ଅଧା ଶୁନି ଶୁନି କରି ଇଟା ସମସ୍ତେ ଖାଇ ଆସୁଛନ୍ ଇଆଡ଼କେ। ଚାଲ ଆମେ ବି ଖାଇଯିମା, ମତେ ବି ଭୋକ୍ କଲାନ। ବିନି, ଆଜ୍ ପାଏନ୍ ପୁନି ଆନିଛୁ କି ନି ଖେଲା ବେଲେ ଇଟା? ଇ ବୁଆ, ପାଏନ୍ ଟିକେ ପିଇମି ବୋଲୁଥିନି ଯେ ନା ଆନି ତୁଇ। ହେଁ, ତୋର୍ ଫ୍ରିଜ୍ ପାଏନ୍ କି ଠକୁଛୁ? ନି ଆନି ରେ। ଇଟା ଇନ ଆମର୍ ଅନ୍ନ ଛତ୍ରର ସବୁ ପ୍ରିପାରେସନ୍ ମାନେ ଚାଲୁଛେ। ଇଟା ଦେଖିପାରୁଥିବ, ଗାଁର ସମସ୍ତେ ଏଥିରେ ସହଯୋଗ କରୁଛନ୍। ନା, ମୋର୍ କାକା ବି ସହଯୋଗ କରୁଛନ୍। ଆଲୁ ଲା ଗୁଟେ କାଟ କାକା, ସୋଜ୍ ବସିଛ ଯେ। ହେଁ? ଦେଇ ଦେଇ ଥକି ଗଲନ ଭେଲ୍। କଥା ଲାଗଲେ ଆମକୁ କିଆ କିଆ ଦେବ, ଆମେ ଦେଇ ଲାଗମୁ। କୁଡା ଗୁଟେ ଦବୁ ପରେ। ମତେ ମିଲି ଯାଇଛେ ସ୍ୱେଚ୍ଛାସେବୀର ଗୁଟେ କାର୍ଡଟେ। ଚାଲ, ଇହାଦେ ଆମର୍ ଗାଁର ଯେନ୍ ଯାତ୍ରା ହଉଛେ, ଯାତ୍ରାରେ ଏଥିରୁ ଆମେ ସେବା କାର୍ଯ୍ୟ ଟିକେ କର୍ମା ସମସ୍ତଙ୍କର। ଚାଲ ଦେଖମା କାଣା କାଣା ସବୁ ସେବା କାର୍ଯ୍ୟ କରୁଛେଁ ମୁଇଁ ଯେ। ଆମେ ଯୋଉ ଭାରତକୁ ତମେ ଅଧା ବାଟରୁ ଫେରି ଯିବା ପାଇଁ କହୁଛ, ସେଇ ଭାରତଟିଏ ତମ ମନ ଭିତରେ। ଏବେ ଇଟା ଇନ 2 ଦିନ ହେଲା ବହୁତ ସାରା କାଣା କାଣା ପୂଜା ମାନେ କରିଥିଲେ ନ, ମୁଇଁ ତ ନାଇଁ ଥାଇ, ବୋଲେ ମୁଇଁ ଦେଖେଇ ନାଇଁ ପାରି। ଆଉ ଇନ ଅଛନ୍ ଯୁଗ ମହାରାଜ କହେସନ୍। ଇନ ଆମେ ଯେନ୍ ଶୁଏଇଛୁଁ, ହେଟା ଆମେ କାଣା କହେମା, ତାଙ୍କର୍ ବିଷୟରେ ଟିକେ କହୁନ୍ ତ। ପ୍ରତିଷ୍ଠାର ଯୁବ ମହାରାଜ, ଯୁବ ମହାରାଜଙ୍କୁ କାଲି ଶଯ୍ୟା ଗ୍ରହଣ କରାଗଲା। ଆଜି ଯୁବ ମହାରାଜ ବିଶ୍ରାମରେ ଅଛନ୍। ଯେତେବେଳେ ଯଜ୍ଞ ପୂର୍ଣ୍ଣାହୁତି ହେବା, ସେହି ସମୟରେ ଆମେ ମନ୍ଦିର ଈଶାନ୍ୟ କୋଣରେ ଯୁବ ମହାରାଜଙ୍କୁ ସ୍ଥାପନ କରୁ। କି ଆମେ କେନୁ ସେ ଆନସୁଁ? ଆମେ ଗୋଟେ, ଏ ରାଜା ଥିଲେ ଆଗରୁ, ବହୁତ ପୁଣ୍ୟ ଫଳରେ ସେ ଗୋଟେ ଯଜ୍ଞର ମହାରାଜ ହେଇପାରିଲେ। ସବୁ ମନ୍ଦିର ପ୍ରତିଷ୍ଠା ହେଲେ ଯୁବ ମହାରାଜଙ୍କ ନାଁ। ମନ୍ଦିର ପ୍ରତିଷ୍ଠାରେ, ପ୍ରତ୍ୟେକ ଯଜ୍ଞ କର୍ମରେ ଯୁବ ମହାରାଜାଙ୍କର ପୂଜା, ତାଙ୍କର ଶଯ୍ୟା ଗ୍ରହଣ, ତାଙ୍କୁ ସ୍ଥାପନ ପ୍ରତ୍ୟେକ ଯଜ୍ଞ ଅନୁଷ୍ଠାନ ମାନଙ୍କୁ କରାଯାଏ। କାଣା କାଣା ସବୁ ପ୍ରୋଗ୍ରାମ ହେବା, ହେଟା ଟିକେ କହୁନ୍। ଆଜି ସବୁ ଶାଳାରେ ଯେଉଁ ଯେଉଁ ଦେବତାମାନେ ଅବସ୍ଥାନ କରିଛନ୍ତି, ସମସ୍ତଙ୍କର ପୁଷ୍ପାଞ୍ଜଳି, ପୂଜା, ଆରତି ସବୁ କିଛି ହେବ। ଏବଂ ଆଜି ମା ପୂର୍ଣ୍ଣମାସୀ ପ୍ରତିଷ୍ଠିତା ବିଗ୍ରହା ପୂର୍ଣ୍ଣମାସୀଙ୍କୁ ଯଜ୍ଞ ମଣ୍ଡପକୁ ଅଣାଯିବ ଏବଂ ସେଠାରେ ଦେବୀଙ୍କର ପୂଜା ହେବ ଏବଂ ବିଷ୍ଣୁ ସହସ୍ର ନାମରେ ଯଜ୍ଞ ହେବ। ଆରତି ପୁଷ୍ପାଞ୍ଜଳି ହୋଇ ଆଜିର କାର୍ଯ୍ୟକ୍ରମ ବନ୍ଦ ରହିବ। ବେଲେ ଚାଲୁନ୍ ମୋର୍ ସାଙ୍ଗେ ଦେଖବେ ଆଜିର କାର୍ଯ୍ୟକ୍ରମ ଆଉ କେନ୍ତା ଲାଗଲା ଯେ ଆମକୁ କମେଣ୍ଟ କରିକରି ବତାବେ। ମୁଇଁ ଚପଲ ମାଡ଼ି ଦେଇଛେଁ ଆଜି। ଏ ମନ୍ଦିର ଉପରକେ ଆମେ ଚଢୁଛୁ, ଉପରେ ସେ ଯେନ୍ ମନ୍ଦିର ଉପରେ ଯେନ୍ କଲସରେ ଯେନ୍ ଭରସନ୍ ସବୁ ଜିନିଷ୍, ଚାଲ ତମକୁ ମାନଙ୍କୁ ଦେଖାମି। ଜଲ୍ଦି ଜଲ୍ଦି ଆ। ଏ ଭାଇ। ଇଟା ମନ୍ଦିରର ମୁଣ୍ଡି, ଇ ବା, କେତେ ଡର ଲାଗୁଛେ। ଇଟା କେନ୍ତା କରି ଦିଶବା? ଭିତରେ ସବୁ ଜିନିଷ୍ ଭରସନ୍, ଧାନ ଧୁନି ଭରସନ୍। ସୁରସୋ ଧାନ, ପଇସା ଆଉ ଅରୁଆ ଚଉଲ। ଅରୁଆ ଚଉଲ। ଏତେ ଭଲସେ ତ ମୁଇଁ ନାଇଁ ଜାନି, ସୁରସୋ ଧାନ, ପଇସା, ଅରୁଆ ଚଉଲ ଭରସନ୍। ଆଉ ଉପରୁ ଆମର୍ ଗାଁର ଭିଉ ଟିକେ ଦେଖି ପକାଅ। ଆମର୍ ମନ୍ଦିରର ଉପରୁ ଆମର୍ ଗାଁର ଭିଉ ଦେଖିପାରୁଥିବ। ଆଉ ଇଟା ଆମର୍ ଚୁଟୁର ପୁଟୁର। ଯାତ୍ରା ଦେଖିଛ, କେନ୍ତା ଲାଗୁଛେ କହ ନ ଲୋ। ଭଲ୍ ଲାଗୁଛେ। କେତେ ଦୂର ଏଇଛୁଁ ଆମେ ବଲ୍? ଯାତ୍ରା ଦେଖି କେତେ ଦୂର ଏଇଛୁଁ ବଲ୍? ପାଖୁ ଏଇଛୁଁ। କେନ୍ତା ଲାଗୁଛେ ତମକୁ ମାନକୁ? ଯେନ୍ ସେ ମନ୍ଦିର ଉପରେ ଯେନ୍ ସେ କଳସ ରଖା ହେସି, ସେଟାକେ ଇହାଦେ ଗୋଡ଼ ଧୁଆ ହଉଛେ। ଟିକେ ଭଲସେ ତ ନାଇଁ ଦିଶି ପାରବାର୍, ବାକି ଯେତେ ଦିଶୁଛେ ଦେଖି ପକେଇଥାଉଁ। ସଭେ ମୁଖାମୁଖି ହେସନ୍ କେଁ? ହେଁ? ସେମାନଙ୍କୁ ମଖ। ମତେ ନାହିଁ। ଜୟ ମା ପୂର୍ଣ୍ଣବାସୀ କି ଜୟ। ମା ପୂର୍ଣ୍ଣବାସୀ ଦେବୀଙ୍କୁ ଗର୍ଭଗୃହରେ ରଖା ହେଇଥିଲା, ତ ଏବେ ତାଙ୍କୁ ଗର୍ଭଗୃହ ଭିତରୁ ବାହାର କରି କରି ଯେନ୍ ପୂଜା ସ୍ଥଳୀକେ, ବୋଲେ ପୂଜା ନ ଯେନ ହଉଛେ, ସେ ଜାଗାକେ ନେଇକରି ସେନ ସ୍ଥାପନ କରାହେବା। ତ ସେଥିର ଲାଗି ଇଟା ପ୍ରିପାରେସନ୍ ଚାଲୁଛେ। ପହେଲା ପୂଜା ଜାଗାର ସାତଟା ରାଉଣ୍ଡ ମାରିକି ଭଗବାନକୁ ସେ ଜାଗାକେ ନେମୁ। 3 ଦିନ ତକ୍ ଭଗବାନ ସେନୁ ପୂଜା ପାଏବେ। ତାରପରେ ଭଗବାନକୁ ସେ ପୂଜା ଜାଗାନୁ ମନ୍ଦିର ଭିତରକେ ନିଆ ହେବା। ତ ଭଗବାନଙ୍କୁ ଆମେ ଇନ ସ୍ଥାପନ କରିଦେଲୁନ। ଇଟା 3 ଦିନ ତକ୍ ଭଗବାନ ପୂଜା ପାଏବେ, ତାପରେ ଯାଇକରି ମନ୍ଦିର ଭିତରେ ଭଗବାନକୁ ଆମେ ରଖମୁ। ଇଟା ଯେନ୍ଟା କି ଆମର ପୂର୍ଣ୍ଣବାସୀ ଭଗବାନ, ତ ଏମାନେ ଦେଖିପାରୁଥିବ। ହେନ ଯେନ୍ ଦର୍ପଣଟେ ରଖା ହେଲା, ହେଟା କେଁ ଯେ ରଖା ହେଲା? ଏଟା ପଞ୍ଚାମୃତ ସ୍ନାନ କରବା, ଦେବୀଙ୍କର ସ୍ନାନ କରବା। ବୋଲେ ଦେବୀଙ୍କର ହେନ ପହେଲା ସ୍ନାନ ହେବା। ପ୍ରତିବିମ୍ବରେ ସ୍ନାନ ହେବା। ଓ, ପ୍ରତିବିମ୍ବରେ ସ୍ନାନ ହେବା। ପ୍ରତିବିମ୍ବରେ ସ୍ନାନ ହେବା ଦେବୀଙ୍କର। ବୋଲେ ତାଙ୍କର ସ୍ନାନ ନି କରି ପ୍ରତିବିମ୍ବରେ କେନ୍ତା କରସୁ? ପ୍ରତିବିମ୍ବରେ ବୋଲେ ଆମେ ସ୍ତ୍ରୀ ଲୋକମାନେ ସାଧାରଣତଃ ସ୍ନାନ କଲେ ଟିକେ ଲୁକାଇ ଜାଗାରେ କରାଯାଏସି। ଓହୋ, ବୋଲେ ଅନ୍ତରାଳ ସ୍ନାନ ଏଇଟା କରାଯାଏ। ଓହୋ, ଠିକ୍ ଅଛି। ତ ଏବେ ଆମେ ଘରକେ ଆସି ଯାଇଛୁଁ ଭଗବାନଙ୍କର ପୂଜା ସାରିକି। ବେଲେ ଯେନ୍ ସେ ମନ୍ଦିରର ଉପରେ ଯେନ୍ କୁମ୍ ଥିସି, କୁମ୍କେ ଖାବବାର୍ ଲାଗି ଗୁଟେ ଯନ୍ତ୍ରଟେ ବନାହେସି, ସେଟାକେ କହେସନ୍ ରତ୍ନମୋଦକ ସାୟଦ। ମୁଇଁ ଟିକେ ଭଲସେ ନାଇଁ ଜାନି, ଯଦି ତମେ ମାନେ ଜାନିଛ ବେଲେ ମତେ କମେଣ୍ଟରେ ବତାବ। ସେ ରତ୍ନମୋଦକର ଆଜି ପୂଜା ହେଲା, ତାହାକେ ହଲ୍ଦିରେ ସ୍ନାନ କରାହେଲା। ଆଉ ତାରପରେ ଆମର ଯେନ୍ ପୂର୍ଣ୍ଣବାସୀ ଦେବୀ ଥିଲେ, ତାହାକୁ ଆନିକି କାଲି ତାଙ୍କର୍ ସ୍ନାନ ହେବା, ସେଟା ବି ଭିଡ଼ିଓରେ ମୁଇଁ ଦେଖାମି। ତ ଆଜି ଏତ୍କି ଥିଲା ପୂର୍ଣ୍ଣବାସୀ, ଏତ୍କି ବେଲ୍ ତକ୍ ତ ଇଟା ମାନେ ସବୁ କରିଛୁଁ। ତାରପରେ ଆଜି ରାତିରେ କାଣା ସବୁ ହେବା ଯେ, ଚାଲ ତମକୁ ମୁଇଁ ଦେଖାମି। ଏବେ ଘରକେ ଆସିକରି ହଇରାଣ ହେଇଯାଇଛେଁ। ଆଉ ଯେନ୍ ମୋର୍ ସ୍କିନ୍ ଡିଜିଜ୍ ଥିଲା, ଦେଖ, ଫେର୍ ସେ ସବୁ ବାହାରି ଗଲାନ ମତେ ଲାଗୁଛେ ମତେ। କାଏଁ ମତେ ଡକ୍ଟର କହିଥିଲା ଖରାଥିନ୍ ନାଇଁ ବାହାରିବୁ, ଆଉ ମୁଇଁ ଯାତ୍ରାର ଔଷଧରେ ଖରାଥିନ୍ ବାହାରି ଯାଉଛେଁ, ଆଉ ମୋର୍ ସ୍କିନ୍ ଡିଜିଜ୍ ମାନେ ଭିଜିବୁଲ୍ ଫେର୍ ହେଇଗଲେନ। ବୋଲେ ମତେ ଆଉ ଥରେ ଡକ୍ଟର ନିକେ ଯିବାର୍କେ ପଡ଼ବା ବୋଧେ। କାଁ କର୍ମା କହ? କାଣା ସବୁ ସ୍କିନ୍ ଡିଜିଜ୍ ହେଇଯାଉଛେ ମତେ ଯେ ଭଗବାନ ଜାନୁନ୍। ହେ ଭଗବାନ, ହେ ପୂର୍ଣ୍ଣବାସୀ ମା, ମୋର୍ ସ୍କିନ୍ ଡିଜିଜ୍କେ ଠିକ୍ କରିଦିଅ। ଆଉ କାଣା କହିପାରମି? ମା ଗୋ, କଂସ ଦରବାର ଦେଖବାର୍ ଲାଗି ପଟି ନି ପୁରେ ଆମର୍ ଘରକେ, ପାଲ୍ ଲାଗ୍ବା, ପାଲ୍ ଗୁଟେ ଧର, ପାଲ୍। ତ୍ରିପାଲ ନିଅ ବାବା। ତିରପାଲ, ତିରପାଲ, ତିରପାଲ ଧର। କେନ୍ ପାଲ୍ ନେମୁ? ତିରପାଲ ନେମୁ। ତିରପାଲ ଜହ ବଢ଼ି ଯିବା ଗୋ। ଚଲ, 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 ସମସ୍ତେ ରେଡି ହେଇଗଲୁ ଆମେ କଂସ ଦରବାର ଦେଖି ଯିବାର ଲାଗି। ଚଲୋ, ଚଲୋ, ଚଲୋ। ରାବଣ, ରାବଣ। ଭୋକ କଲାନ। କାଣା? ଭୋକ କଲାନ। ଅନ୍ନ ଛତ୍ର ଅଛି। କାହିଁ ଯାଉଛୁ? କେତେ ଲାଜ ହେସି। ଲାଜକୁରି ଲତା, ଇଏ ମା ଗୋ। କାହିଁ ଯାଉଛୁ କହ ରେ? ଦୁଲି, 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 ଦୁଲି ବଲ, ଦୁଲି, ଦୁଲି। ନି କହ, ଥେଇ ଦେ। ଗୋଡ଼ ଦୁଖା, ଗୋଡ଼ ଚାଲଲେ ଛାଡ଼ସି। କିଏ କହେଲା ତତେ ରେ? ଏ, ଚାଲି ଦେଖିବୁ ଯେ ଛାଡ଼ବା କି ନାଇଁ ଦେଖିବୁ। ଇତାକେ ଦେଖ ରେ, ଇତାକେ, ଇତାକେ ଦେଖ, ଇ ପାଗଲ ଛୁଆକେ, ପାଗଲ ଛୁଆ। और हम लोग निकल चले रात के शो देखने। ବୋଲେ ରାତିର୍ ଯାତ୍ରା ଦେଖି ଯାଉଛୁ ଆମେ ଏଇଟା। ଅନ୍ନ ଛତ୍ର ଖାଉଛେ ଆମର୍ ନିନି। କାଣା ଖାଉଛ ଗୋ? କାଣା ଖାଉଛ ଗୋ? ଭାତ ଆଉ? क्या खा रहे हो? चुस्की। चुस्की। ଆଉ ଭାତ କିଏ ଖାଇବା? ମୁଇଁ? भात मैं भी खा रही हूँ। भात खा रही हो कि खा चुकी हो? ଖାଇ ସାରଲୁ ନ କି କେନ୍ତା? ଖାଇ ସାରଲି ନ। ଖାଉଛେ ମୀନା ବଜାର। ଯେନ୍ ମାନେ ବି ମୋର୍ ଭିଡିଓରେ କହୁଥିଲ ମୀନା ବଜାର ନା ଆସିକେ ବେଲେ, ଦେଖ, ମୀନା ବଜାର ଆସିଛେ ଇଟା। ଇନ ମୀନା ବଜାର ଚାଲୁଛେ। ଆଉ ଇଟା ଆକାଶ ଦୁଲିଆ, ଯେନ୍ଟା କି ରେଡି ନି ହେବାର୍ ତେଲ୍, କାଲି ତକ୍ ତ ରେଡି ହେଇଯିବା। ଏଣ୍ଡ ସାମନାରେ ଚାଲୁଛେ ରାବଣ ଦରବାର। ଏଣ୍ଡ ଇଆଡ଼େ ଅଛେ ରାବଣ, ଯେନ୍ଟା କି ଆସୁଛେ। ହେଲୋ ରାବଣ। ଏ ରାବଣ ମତେ ହେଲୋ ବି କରୁଛେ ରେ। ଗଲୁ ମୀନା ବଜାରରେ। ଦେଖ, ମୀନା ବଜାରରେ କାଣା କାଣା ସବୁ ଆଇଛେ ଯେ। ମୀନା ବଜାର ନି ଆସି ବୋଲୁଥିଲ ନା? ଆମର୍ ଗାଁ ଯାତ୍ରା ହେବା ଆଉ ମୀନା ବଜାର ନି ଆସିଲେ ହେବା ଫିର୍? କେନ୍ତା ଲାଗୁଛେ ଗୋ? ଭଲ୍ ଲାଗୁଛେ ଗୋ। ହେଁ? କାଣା କାଣା ଘିନବ କେଁ? ଯାତ୍ରାରେ ବହୁତ ସାରା ଖାନା ପିନା ଆସିଛେ। ମୁଇଁ ଭାବୁଥିଲି ମୁଇଁ ନାଇଁ ଖାଏ କିଛି ବି ବୋଲିକି, ବାକି କାଁ କର୍ମା, ଯାତ୍ରା ଦେଖି ଯିବ ଆଉ ଖାନା ପିନା ନି ଖାଇଲେ ହେସି? ନୋ, ଡଁଡ଼ ହେବା, ଡଁଡ଼ ବସନ୍ ବେଲେ କାଣା ବସନ୍? ସରି, ଅପେରା ହେବା, ଅପେରାର ବି ସବୁ ସୁବିଧା କରାହେଇଛେ। ଆସ ବୋ, ଯାତ୍ରା ଦେଖି ମଜା ହିଁ ଲାଗ୍ବା। ସବୁ ଜିନିଷ୍ ଆସିଛେ, କେନ୍ସି ଜିନିଷ୍ର କମି ନାଇଁନ। ମୋ ସମ୍ମୁଖରେ ଯେ ପଡ଼ିଲେ, ଏ ଯଷ୍ଟିଙ୍କର ପ୍ରହାର, ଏ ସାମାନ୍ୟ ଦେବଗଣ କି କରିବେ? ଏହି ଯଷ୍ଟି ଆଗରେ କରିଦେବି ଚୂର ଚୂର। ସମସ୍ତେ ଦେଖ କେନ୍ତା ହିସାବେ ରାବଣ ଦରବାର ଦେଖୁଛନ୍ ଆମର୍ ଗାଁରେ। ଆଉ ମୁଇଁ ବି ଦେଖୁଛେଁ। କାଁ କର୍ମା, ଆମର୍ ଗାଁରେ ଯାତ୍ରା ହଉଛେ ବେଲେ ନାଇଁ ଦେଖବାର୍ କଥା କେଁ? ଖାଇବାର୍ ଅଛି। ଜିନିଷଟି ଆଇଛେ, ଜୁସ୍। ଚଲୋ ଦେଖମା କେନ୍ତା ଲାଗୁଛେ ଟେଷ୍ଟ। କେନ୍ତା ଲାଗୁଛେ ମାମନି? ଭଲ ଲାଗୁଛେ। Mix fruit juice, tasty, tasty. ଚଲବା। Out of 10? 7. 7. କାହିଁକି ନା ମେଲୋଡି ପ୍ରୋଗ୍ରାମ 2 ଘଣ୍ଟା ମଧ୍ୟରେ ମୋ ଭାଇମାନଙ୍କୁ ଖୁସି କରିବା ପାଇଁ ଟିକେ ଇଆଡ଼ୁ ସିଆଡ଼ୁ କରିବାକୁ ପଡ଼ିବ। ଦରବାର ସରିଲା ପରେ ନା ଦେଖୁଛୁ, ଆଉ ଇଆଡ଼ୁ ଅଶ୍ଳୀଳ ଡ୍ୟାନ୍ସ ହେବା ଇହାଦେ, ଅଶ୍ଳୀଳ। ଏଇଟା ହେଉଛି record dance, record dance. Record dance. ମାନେ ଏଣ୍ଟରଟେନମେଣ୍ଟ, ମଜା ମସ୍ତି। ଆଜିର ଯାତ୍ରା ଦେଖା ତ ଇନ ଖତମ୍ ହଉଛେ, ଆଉ ଆଜିର ବ୍ଲଗ୍ ବି ଇନ ଖତମ୍ ହଉଛେ। ନେକ୍ସଟ ଆଉ ଗୁଟେ ଦିନର ଯାତ୍ରା ଦେଖା ନେଇକରି ଆସ୍ମି ଆଉ ଗୁଟେ ବ୍ଲଗ୍‌ରେ। ସେତ୍କି ବେଲେ ସମସ୍ତଙ୍କୁ ବାଏ। ସମସ୍ତେ ଏନ୍ଜୟ କର, ଯାତ୍ରା ଦେଖ ଆଉ ଖୁସ୍ ରହ।